ଜୁହାର, ମୁଇଁ କୃଷ୍ଣ ମେହେର, ଆପଣମାନକୁ ସ୍ୱାଗତ କରୁଛେଁ ବିଏନ୍ ନ୍ୟୁଜ୍‌କେ। ଜୟ ଯବାନ, ଜୟ କିଷାନ ବୋଲି ସଭେ କହେସୁଁ। ଯବାନର ଦୁଃଖ ଦେଖି ତ ସଭେ ଦୁଃଖୀ ହେସୁଁ, ହେଲେ ଚାଷୀ ବୁପ୍ରା ରହିଯାଏସି ତଲେ। ଏନ୍ତା କି ପ୍ରଶାସନର କାନେ ଭି ଚାଷୀ ଦୁଃଖର କଥା ପହଞ୍ଚି ନାଇଁ ପାରବାର୍। ଏନ୍ତା ବୋଲି ଅଭିଯୋଗ କରିଛନ୍ ବରଗଡ଼ ଜିଲ୍ଲା ବରପାଲି ବ୍ଲକର ଚାଷୀମାନେ। ଏକରେ ତ କରୋନା ବେମାର, ତାର ଉପରେ ଫେର୍ ଘାଏ ଚକଡ଼ା ବେମାର ଚାଷୀର ମୁଡ଼ର ଚିନ୍ତାକେ ବଢ଼େଇ ଦେଇଛେ। ଯାହା ଉଷ କଷା କଲେ ଭିଲ୍ ଚକଡ଼ା ନାଇଁ କମବାର୍। ଚକଡ଼ା ସାଙ୍ଗେ ଆଉ ଭି ଭିନ୍ ଭିନ୍ ପୋକ୍ ଲାଗି କରି ଚାଷ୍ ବରବାଦ୍ ହୋଇଯାଉଛେ। କରୋନା ମହାମାରୀ ଲାଗି ଚାଷୀ ତ ଟକା ପଇସା ଲାଗି ଅସହାୟ ହୋଇ ପଡ଼ିଛେ। ଆଉ ଗୁଟେ ଆଡ଼େ ଦେଖବାର୍‌କେ ଗଲେ କୃଷି ଅଧିକାରୀମାନକର ସବୁ ପରାମର୍ଶ ଫେଲ୍ ମାରିଥିଲା ବେଲକେ ଇ କଥା ଯାଇକରି କୃଷି ଅଧିକାରୀ ବିଭାଗ ନ ଅଭିଯୋଗ କଲା ଉତାରୁ ଭି କେହି ବି ଯାଞ୍ଚ କରବାର୍ ଲାଗି ନାଇଁ ପହଞ୍ଚି। ଇ କଥାକେ ନେଇକରି ବିଏନ୍ ନ୍ୟୁଜ୍ ପାଖକେ ବାରଙ୍ଗପାଲି, କୁମ୍ଭାରୀ, ରେମତା, ଭଟିଗାଁ, ପାଟକୁଲୁଣ୍ଡା, ତୁଲଣ୍ଡି, ସିକିଡି, ଲେଣ୍ଡା ଅର୍ ବୁରୋମୁଡ଼ା ଗ୍ରାମବାସୀମାନେ ଅଭିଯୋଗ ଆନିଥିଲେ। ଦେଖାଯାଉ, ଇ କଥାଟା ପ୍ରଶାସନ କାନକେ ପହଞ୍ଚି ପାରୁଛେ କି ସବୁଥର ବାଗି କଥାଟା ଚାପି ହେଇକରି ରହିଯାଉଛେ। ହଁ ଭାଇ, ତମର ନାଁ କହ। ମୋର୍ ନାଁ ଲୁଗରୁ ପ୍ରଧାନ। କେନ୍ ଗାଁ? ବାରଙ୍ଗପାଲି ବାରିକ ଟିକରା। ଆଚ୍ଛା। କାଣା ହେଇଛେ ତମର ଧାନ ଚାଷକେ? ଏସବୁ ସବୁ ଚକଡ଼ା ପୋକ୍ ଆର୍ ଗୋଟ ପୋକ୍ ଖାଇ ନେଇଛେ। କେବେଠୁ? ଇ 2 ମାସ ହେଲାନ। ଆର୍ ଉଷ କଷା ମାରିଦେଲ? ଆଗର ଅନ୍ୟ ଖେଡ଼ ମାନକୁ ଯେନ୍ ଫେସକାଲନ ବୋଲି ଗୁଟେ ଉଷ ବାହାରିଥିଲା, ସେ ଫେସକାଲନ ମାରିଲେ 2 ମାସ ଯାକ ସେ ଚକଡ଼ା ପୋକ୍ ନାଇଁ ଖାଏ। ଇଥର ସେ ଫେସକାଲନ ଉଷ ଯଦି ମରା ଯିବା, ସେ ଉଷ କାମ ଦଉନ୍, ସବୁ ଡୁପ୍ଲିକେଟ ହେଇଯାଇଛେ, ଆର୍ ଚକଡ଼ା ପୋକ୍ ଖାଇ ନଉଛେ। ସେଥିର୍ ଲାଗି ଚାଷୀ ଧାନ ଏକର ପ୍ରତି 10 ବସ୍ତା, 12 ବସ୍ତା ପାବାର୍ ଲାଗି ଅକ୍ଷମ ହେଲା। ଏଟା କେତେ ଏକର ତମର ଚାଷ ଅଛେ? 2.5 ଏକର। 2.5 ଏକର। ବେଲେ 2.5 ଏକରରେ କେତେ ଭାଗ ତମର ଚକଡ଼ା ଖାଇ ଦେଇଛେ? 2 ଏକର ଖାଇ ଦେଇଛେ। 2 ଏକର। ଆଚ୍ଛା, ଖାଲି ତମର ଖେତେ ହେଇଛେ କି ଆଉ ଅନ୍ୟ ଲୋକଙ୍କର ବି ହେଇଛେ? ଅନ୍ୟ ଲୋକର ଖେତେ ବି ହେଇଛେ। କେତେ ଲୋକଙ୍କର ହେଇଥିବା? 10-12 ଲୋକର ହେଇଯିବା। ସମସ୍ତେ ସେହି ଗୁଟେ ମାରିଥିଲେ କେଁ? ହଁ, ଫେସକାଲନ ମାରିଥିଲେ। ହେଁ? ଫେସକାଲନ? ଫେସକାଲନ। ବେଲେ ହେଟା କାମ ନାଇଁ ଦେବା? ନାଇଁ ଦେବା। ଆଗୁ କାମ ଦଉଥିଲା? ଆଗୁ ଦଉଥିଲା। ତ ଇ ବର୍ଷେ ତମର ହିସାବରେ ଏଟା ଡୁପ୍ଲିକେଟ ହେ? ଡୁପ୍ଲିକେଟ ହେ। ଗେଁଟ ପୋକ୍ ବି ଡୁପ୍ଲିକେଟ ହେ ଆର୍ ଫେସକାଲନ ବି ଡୁପ୍ଲିକେଟ। ଗେଁଟ ପୋକ୍ ଲାଗି କେନ୍ ଉଷ ମାରସ? ସେଟା କାଁ ଉଷ ଦେଇ ମୁଇଁ ଟିକେ ନାଇଁ କହିବି। ଆଚ୍ଛା। ତ ଇତାର ଅଭିଯୋଗ ତମେ ତହସିଲ ଅଫିସରେ କରିଛ? ନାଇଁ କରି। ଆରଆଇ କେ କରିଛ? କୃଷି ବିଭାଗ କେ କରାହେଇଛେ। କୃଷି ବିଭାଗ କେ କରାହେଇଛେ। ହେଲେ କୃଷି ବିଭାଗର କେନ୍ସି ଅଫିସର କି କେହି ନାଇଁ ଆସି। କେହି ବି ଦେଖବାର୍ ଲାଗି ନାଇଁ ଆସବାର୍? ନାଇଁ ଆସେ। ଆକଳନ ନାଇଁ କରବାର୍? ନାଇଁ, ନାଇଁ। କୃଷି ବିଭାଗ ବାଲେ ତମକୁ କାଣା ସଜେସନ ଦେଇଥିଲେ, ହେଟା କହ। କୃଷି ବିଭାଗ ନିକେ ଯେତେବେଲେ ଗଲୁ, ସେମାନେ ଯେନ୍ ପ୍ରେସକ୍ରିପସନ ଗୁଟେ ଉଷ କଷା ଲେଖସନ୍, ସେ ଉଷ କଷା ମାଇଲେ ବି, ଯେନ୍ ଉଷ କଷା ଆନିକରି ବହୁତ ଦାମ ପଡୁଛେ, ସେ ଉଷ କଷା ମାଇଲେ ବି ସେଟା କାମ ନାଇଁ ଦେବା। ଆଗରୁ ଯେନ୍ତା ହେଇଥିଲା ସେନ୍ତା ପୁନରାବୃତ୍ତି ଫେର୍ ସେନ୍ତା ହଉଛି। ତ ତମେ କାଣା କୃଷି ବିଭାଗ କେ ଦାୟୀ କରୁଛ? କୃଷି ବିଭାଗ କେ ଦାୟୀ। କି ସେମାନେ ହେନ୍ତା ମେଡିସିନ କାଁ ହେଲା ଲେଖିଲେ? ଲେଖୁଛନ୍ ଆଉ କାଁ ହେଲା ଏନକେ ନା ବାତ କରୁଛେ। ଆଚ୍ଛା। ଏଇଟା କେଭେ ତମେ ଅଭିଯୋଗ କରିଥିଲ? ଆଉ 15 ଦିନ ଖଣ୍ଡେ ଆଗରୁ। 15 ଦିନ ଭିତରେ ଦିନେ ବି ନାଇଁ ଆସି କେହି? ନାଇଁ, ନାଇଁ, ନାଇଁ। ଗଲା ବର୍ଷେ ତମର ଗାଁରେ ପତରପୋଡ଼ି ହେଇଥିଲା, ହଁ। ବିଏନ୍ ନ୍ୟୁଜ୍ ଆସିଥିଲା, ନ୍ୟୁଜ୍ କଭର କରିଥିଲା। ତ ଇ ବର୍ଷେ ପତରପୋଡ଼ି ହେଇଛେ କି ଆର୍ କାଣା କାଣା ରୋଗ ପୋକ ହେଇଛେ, ହେଟା ଆମକୁ ଆର୍ କହ। ଇ ବର୍ଷ ପତ୍ରପୋଡ଼ା ରୋଗ ନାଇଁ ହେଇ, ଇ ବର୍ଷ ହେଇଛେ କାଣ୍ଡବିନ୍ଧା ରୋଗ ହେଇଛେ। ଆଚ୍ଛା। କାଣ୍ଡବିନ୍ଧା ରୋଗରେ ଯେନ୍ଟା ହେଇଛେ, କାଣ୍ଡରେ ସବୁ ଖେତ ଶୁଖି ଯାଇଛେ, ଆର୍ 30%, 40% ଲୋକ ଶୁଖା ଖେଡ଼େ ବାହାରିଛେ। ସେଟା ତ ହେଲା ସତ୍ୟ ହେଲା, ତାରପରେ ଚକଡ଼ା ହେଲା, ଚକଡ଼ାଠୁ ବି, ଚକଡ଼ା ଦାଉରୁ ଚକଡ଼ା ସେ ଫେସକାଲନ ମାରିକି ବି ଚାଷୀ ଉପକୃତ ନାଇଁ ହେଇ, ବହୁତ ସଙ୍କଟାପନ୍ନ ଅବସ୍ଥାରେ ଅଛନ୍ତି। ତ ଶାସନ ପ୍ରଶାସନ କେ ତମର କାଣା ଗୁହାରି ଅଛେ କହ। ଆମର ଗୁହାରି ଅଛେ, ଯେନ୍ ଇ ଚକଡ଼ା ଫକଡ଼ା ପୋକ ଫୋକ ଯେନ୍ ତାର କ୍ଷତିପୂରଣ ମିଲୁ, ଆର୍ ଚାଷୀ ଯେନ୍ ଫସଲ ବୀମା କରିଛେ, ତାର ଫସଲ ବୀମାକେ ଇ ଚକଡ଼ା ପୋକକେ ସେ ଅଗ୍ରାଧିକାର ଭିତରେ ସେଟାକୁ ସାମିଲ କରାଯାଉ। ଆଚ୍ଛା, ଆଚ୍ଛା। ନାହେଲେ ଚାଷୀମାନେ କେଭେ ତିଷ୍ଠି ନାଇଁ ପାରନ୍। ହଁ ଭାଇ, ତମର ନାଁ କହ। ମୋର୍ ନାଁ ନାଗଦେବ ପ୍ରଧାନ। କେନ୍ ଗାଁ? ବାରଙ୍ଗପାଲି, ବାରିକ ଟିକରା। ଆଚ୍ଛା, ହେ ଦୁରିଆ ନେ ଯେନ୍ ତମ ଖେତ୍ ଦିଶୁଛେ, ହେଟା ତମର ହେ? ହଁ। କେତେ ଏକର ଚାଷ ଅଛେ? ମୁଇଁ ଆଜ୍ଞା, ମୋର୍ ଏକରେ ଜମିନ୍ ଅଛି, ଆରୁ 2 ଏକର ଜମିନ୍ କର କରୁଛେ। ବେଲେ କାଣା ଅସୁବିଧା ହେଇଛେ କହ? ଚକଡ଼ା ଖାଇ ନେଇଛେ ଆଜ୍ଞା। ପରଛେ କି କାଣା? କେତେ ବାକି ଅଛି? ଏକଡ଼େ ପୁରା ସରିଗଲା ବାଗି ହେଇଯାଇଛେ। 3 ଏକଡ଼ରେ ଏକଡ଼େ ସରିଗଲା? ହଁ, ଆରୁ ବାକି ହୁରକା ହୁରକା ଫେର୍ ଲାଗିଛେ, ହୁରକା ହୁରକା ବଞ୍ଚିଛେ। ଆଚ୍ଛା, କାହା କାହାକେ ଅଭିଯୋଗ କରିଛ? ଅଭିଯୋଗ କାହାକେ ନୁହେଁ କରବାର୍ ଯେ। କୃଷି ବିଭାଗକେ ବି ଅଭିଯୋଗ ନାଇଁ କରି? ଫେସକାଲନ ବାଲାକେ ଜାନୁ ଆନଛୁ, ତାହାକୁ କହେନୁ ଯେ, ସେ ବଏଲା କି ତମେ 60 ଦିନେ ମାରବାର୍ କଥା, 90 ଦିନେ ମାରୁଛ ବୋଲିକରି ସେ କହେଲା। ତମେ ଯେନ୍ ଉଷ ଝିଟଲ, ହଁ। ଠିକ୍ ସମିଆରେ ଝିଟଲ କି ଡେରି କରିଛ? ଡେରି, ସମିଆରେ ଝିଟଲୁ। ଠିକ୍ ସମିଆରେ ଝିଟିଛ? ହଁ। ତାର ମାନେ ସେମାନେ ମିଛ୍ କହୁଛନ୍, ହଁ। ଉଷ କମ୍ପାନୀ ବାଲେ? ହଁ। ଆଚ୍ଛା। ଉଷ କମ୍ପାନୀ ପଚରାଲୁ ଯେ, ସେ ବୋଲଛେ ଆମେ ତ 60 ଦିନେ ମାରବାର୍ କଥା, ତମେ ନା ମାରିକରି 3 ମାସ ମାରିଛ, ଆମେ 60 ଦିନେ ମାରିଛୁ ବୋଲିକରି କହିଛୁ। ଠିକ୍ ଅଛି। ହଁ।